ଦର୍ଶକ ବନ୍ଧୁ, ନମସ୍କାର। ଆସବା ଖରିଫରେ କେନ୍ ଧାନ ମୁଇଁ କରସି ବୋଲି ଯଦି ଆପଣ ଭାବୁଛନ୍, ସାରା ଓଡ଼ିଶାରେ ଟପ୍ ରିଜଲ୍ଟ କେନ୍ ଧାନ ଦଉଛେ ବୋଲିକିରି ଯଦି ଆପଣ ଭାବୁଛନ୍, 1000 କମ୍ପାନୀ ଭିତରେ କେନ୍ କମ୍ପାନୀର ଧାନ ସେଟା, କେନ୍ ଧାନ ପଡୁ ନାଇଁ ଥିବା, ସଡୁ ନାଇଁ ଥିବା, ରୋଗ ନାଇଁ ଲାଗୁଥିବା, ଧାନ ଗଦା ଛୁଟି ଯାଉଥିବା, 20 ନାଇଁ, 25 ନାଇଁ, 30, 35 ନାଇଁ, 40 କୁଇଣ୍ଟାଲ ତକ୍ ଆୟ କେନ୍ ଧାନ ଦଉଛେ ବୋଲିକିରି ଯଦି ଆପଣ ଭାବୁଛନ୍, ଇ ଭିଡିଓରେ ଆମେ ଏନ୍ତା ଗୁଟେ ଟପ୍ ଲେଭେଲର କମ୍ପାନୀର ଧାନ ଦେଖାବାକେ ଯାଉଛୁଁ, ଚାଷୀର ପ୍ରମାଣ ସାଙ୍ଗେ, ଯେନ୍ ଧାନ କି ବହୁତ କମ୍ ସମିଆଥି ଚାଷୀର ମନକେ ଘିନିକରି ଘରେ ଘରେ ପୁରେ ପୁରେ ଆୟର ରେକର୍ଡ ଭାଙ୍ଗିକରି ଫେର୍ ଓଡ଼ିଶାରେ ଚହଲ ପକାବାକେ ଯାଉଛେ, ଆର୍ ଯାହାକେ ପ୍ରସ୍ତୁତ କରୁଛନ୍ ଅଗ୍ରଜା ସିଡ୍ସ। ଦର୍ଶକ ବନ୍ଧୁ, ଇଟା ସେ ଧାନ ଅଗ୍ରଜା ସିଡ୍ସର ମହିମା। ଖାଲି ଯେ ରିସର୍ଚ୍ଚ ଭେରାଇଟି ନୁହେଁ, ରିସର୍ଚ୍ଚ ଭେରାଇଟି ସାଙ୍ଗେ ସାଙ୍ଗେ ହାଇ ୟିଲ୍ଡ ବି, ଅଧିକ ଅମଳକ୍ଷମ ଧାନ। ଇତାର ଆୟକେ ଦେଖବେ ବୋଇଲେ 35ରୁ 40 କୁଇଣ୍ଟାଲ ଗୁଟେ ଏକରରେ ପୁରାପୁରି ଗ୍ୟାରେଣ୍ଟି ଦେବାର କ୍ଷମତା ସବୁ ରହିଛେ। ଦର୍ଶକ ବନ୍ଧୁ, ଇ କମ୍ପାନୀର ଇ ବିହନ ଧାନ ଯଦି ଆପଣ ଚାହୁଁଛନ୍ ବୋଇଲେ ସିଧା ସ୍କ୍ରିନ୍ ମୋବାଇଲରେ ନମ୍ବର ରହିଛେ, ସିଧା ଫୋନ୍ କରିକରି ଅଗ୍ରଜା ସିଡ୍ ସର୍ଭିସ ସାଙ୍ଗେ ଯୋଗାଯୋଗ କରିକରି ପାଖର ଡିଲର ଠାନୁ ସଂଗ୍ରହ କରିନେବେ। ଲିମିଟେଡ୍ ଷ୍ଟକ୍ ହେ, ଭଲ୍ ଜିନିଷ ଦେଖୁନ୍ ଜଲଦି ସରି ଯାଏସି, ଇତାର ଡିମାଣ୍ଡ ସବୁବେଲେ ରହିଥିସି, ପଛେ ନାଇଁ କହେବେ ମୁଇଁ ନାଇଁ ପାଇଲି ବୋଲିକରି। ଆସୁନ୍ ଧାନର ଡିଟେଲକେ ପୁରା ସବୁ ଦେଖତେଲ୍ ଯିମା। ଦର୍ଶକ ବନ୍ଧୁ, ଧାନର ଅବଧିକେ, ଡ୍ୟୁରେସନକେ ଯଦି ଦେଖମା 145ରୁ 150 ଦିନିଆ ପୁରାପୁରି ବାହାଲ ଜମିର ଧାନ ହେ। ଯେନ୍ ଜାଗାରେ ପାନିର ସୁବିଧା ଅଛେ, ବାହାଲ ଜମି ହେ, ସେ ଜାଗାରେ ଇ ଧାନ ପୁରା ଆପଣ ଫିଟ୍ ହେ, ରୋଜୋ କରବା, ଆରାମସେ କରିପାରବେ, କିଛି ଅସୁବିଧା ନାଇଁ। ଆକାର ଦେଖବେ ବୋଇଲେ ମଧ୍ୟ ମୁଟା, ରଙ୍ଗ ଟିକେ ହଲକା ଧୋବ ହେ, ଆର୍ ଗଜ ତାର ମୁଟା ଆର୍ ଷ୍ଟ୍ରଙ୍ଗ ଆସୁଛେ। 3 ଫୁଟ ଭିତରେ ଇଟାର ହାଇଟ୍ ରହୁଛେ, ପଡ଼ବାର ପୁରା ନୋ ଚାନ୍ସ, କେତେବେଲେ ବି ଧାନ ପଡ଼ି ନାଇଁ ପାରେ। ଧାନ ଖେଣ୍ଡକେ ଦେଖବେ ବୋଇଲେ 350ରୁ 400 ଧାନ ଗୁଟେ ଖେଣ୍ଡରେ ରହୁଛେ ବୋଇଲେ ଇନୁ ଅନୁମାନ କରୁଥିବେ ଆୟ କେତେ ହଉଥିବା ବୋଲିକିରି। 35ରୁ 40 କୁଇଣ୍ଟାଲ ଗ୍ୟାରେଣ୍ଟି ଆୟ ଇଥିର୍ ଲାଗି ହେଇପାରୁଛେ ଦର୍ଶକ ବନ୍ଧୁ, ଯେତ୍କି ଧାନ ରହେବା। ଦର୍ଶକ ବନ୍ଧୁ, ପିଲ୍‌କେ ଯଦି ଦେଖମା ବୋଇଲେ 35ରୁ 40ଟା ପିଲ୍ ପ୍ରାୟ ସବୁ ହଉଛେ। ଆର୍ ଇ ଧାନକେ କମ୍ପାନୀ ଏନ୍ତା ପ୍ରସ୍ତୁତ କରିଛେ, ସବୁ ପ୍ରକାର ରୋଗକେ ସହବାର କ୍ଷମତା ଇ ଧାନ ଠାନେ ରହିଛେ। ସେଥିର୍ ଲାଗି ତ 35ରୁ 40 କୁଇଣ୍ଟାଲ ଗୁଟେ ଏକରରେ ହେଇପାରୁଛେ। ଚାଷୀ ଯଦି ଟିକେ ଆଡଭାନ୍ସ ଅଛେ ଆର୍ ଦେଖ ରେଖ କରୁଛେ ବୋଇଲେ ଧାନ ପୁରା କାହିଁ ନେଇ ଯାଏ ଥୁଆ ହେଲାଟା। ଦର୍ଶକ ବନ୍ଧୁ, ଯେନ୍ ଚାଷୀ ଭାଇମାନେ କରିଥିଲେ, କାଣା କାଣା ତାମାନେ ରିଜଲ୍ଟ ପାଇଥିଲେ, ଆମେ ତାକର କଥା ବି ଦେଖଉଛୁଁ। ଆସୁନ୍ ପୁରା ତାକର କଥା ବି ଶୁନୁନ୍। ସବୁଠାରୁ ଭଲ୍ ଲାଗଲା ମହିମା। ଏକ ନମ୍ବର ତ ତାର୍ ମେରିଟ୍, ମଣ୍ଡିରେ ସର୍ବପ୍ରଥମେ ସେଟା ଭଲ୍ ରେଟ୍ରେ ବିକ୍ରି ଗଲା। ଆଜ୍ଞା। ତାପରେ ନେକ୍ ବ୍ଲାଷ୍ଟ ନାଇଁ ଲାଗି। ଆଜ୍ଞା। ଆଉ ପୋଲ୍ ଟୁ ପୋଲ୍ ନାଇଁ ଯିବାର ଟ୍ରିଟମେଣ୍ଟ ତ ସବୁ କରିଥିଲୁ। ଆଜ୍ଞା। ଆଉ ନେକ୍ ବ୍ଲାଷ୍ଟ ନାଇଁ ଲାଗବାର ଟ୍ରିଟମେଣ୍ଟ, ସବୁ ଧାନକେ ସମାନ ଟ୍ରିଟମେଣ୍ଟ କରିଥିଲି। କିନ୍ତୁ ଇଟା ମେରିଟ୍ ହଉଛେ ହାଇଟ୍ ବି ନାଇଁ ହି, ଧାନ ବି ନାଇଁ ପଡ଼ି, ନେକ୍ ବ୍ଲାଷ୍ଟ ବି ନାଇଁ ଲାଗି, ଆଉ ରୋଗ ପୋକ ଟିକେ ସହେଲା। ୟିଲ୍ଡ 38ରୁ 40 କୁଇଣ୍ଟାଲ ଖଣ୍ଡେ ଆସିଛେ। ଆଚ୍ଛା। ହଏ। ଦର୍ଶକ ବନ୍ଧୁ, ଏଥର ତ ସତ୍ କରବେ ଆଜ୍ଞା, ପୁରା ଦେଖୁନ୍, ଧାନ ବି ପୁରା ସବୁ ଦେଖଉଛନ୍, ଧାନର ପ୍ୟାକେଟ୍ ବି ପୁରା ଦେଖଉଛନ୍, ଇମ୍ପ୍ରୁଭ୍ ପ୍ୟାଡି ଭେରାଇଟି ଅଗ୍ରଜାର ପୁରା ଇ ଲୋଗୋକେ ବି ଆପଣ ଦେଖୁନ୍। ଇଟା ଯେତେବେଲେ ବି ଘିନଲେ ପୁରା ଇ ଧାନକେ ଆପଣ ଘିନବେ, ପୁରା 38ରୁ 40 କୁଇଣ୍ଟାଲ ଆଜ୍ଞା କହିଲେ ନିହାତି ହିସାବରେ ଧାନ। ଦେଖୁନ୍ ପୁରା କେନ୍ତା ସୁନ୍ଦର ଧାନ ପୁରା ଏତ୍କି। ଆର୍ ଜଣେ ଚାଷୀର କଥା। ମହିମା। ମହିମା। ହଏ, ମହିମା। ତ ବାକି ଧାନଟା ପଡ଼ିଗଲା, କିନ୍ତୁ ମହିମା ନାଇଁ ପଡ଼ି। ରୋଗ ପୋକ ବି ନାଇଁ। ପୁରା ମସ୍ତ ଧାନ ହେ। ବାକି ଧାନ ତ ବଢ଼ିଆ ଅଛେ। ବି 30 ପ୍ଲସ୍ ଏକା। 30 ପ୍ଲସ୍ ପିଲ୍ ଆଇଥିଲା। ପିଲ୍ ସଫିସିଏଣ୍ଟ ଆସୁଛି। ଆଜ୍ଞା। ତ ଚାଷୀମାନେ ମହିମାଟା ବେଟର ଧାନ, ମୋଟା ଧାନ, ଓଜନରେ ବି ଖରାପ ନାଇଁ। ୟିଲ୍ଡ ତ ଠିକ୍ ଆସିଲେ 35 କୁଇଣ୍ଟାଲ ଓନ୍ଲି କମେ। ଆଜ୍ଞା। 30ରୁ 35 କୁଇଣ୍ଟାଲ, 30 ବି ଧରନ୍। ଦର୍ଶକ ବନ୍ଧୁ, ମଧ୍ୟମ ମୁଟାର ଓଜନଦାର ଧାନ ଦେଖୁନ୍, ପୁରା ଚାଷୀ ଇଟା ପ୍ରମାଣ କରିଛନ୍। ଇନୁ ତ ଏଥର ଆପଣ ବିଶ୍ୱାସ କରିକିରି ଇ ଧାନକେ କରବେ। ଆର୍ ଜଣେ ଚାଷୀକର କଥା ଶୁନୁନ୍। ଘସ୍ ତଲେ ଯେନ୍ ଧାନ ରହୁଛେ, ସେଟା ବି ତଲେ ମୁଟେ ବି ନାଇଁ ପଡ଼ବାର୍ ଧାନ। ଆଉ କେଣ୍ଡାର ସାଇଜଟା ବହୁତ ମାନେ ବଡ଼ ସାଇଜ ରହୁଛେ, ଲମ୍ବା ରହୁଛେ। ଆଉ ଧାନ ସଂଖ୍ୟା କାରଟା କେତେ ହେଲା, ମୋର୍ ତ 400 ପ୍ଲସ୍ ଥିଲା ଗୋଟେ ଗୋଟେ କେଣ୍ଡାରେ। ତାପରେ ମୁଇଁ ଖତ୍ ବି ବହୁତ ମାନେ କମ୍ ବ୍ୟବହାର କରସି। ୟିଲ୍ଡଟା ପ୍ରାୟ ନର୍ମାଲ, ମାନେ ବେଶୀ ନାଇଁ। ଖୋଲାଖୋଲି ସତ୍ କଥା କହେବାକ୍ ଗଲେ, ମୁଇଁ ମହିମା କରି କରି ପ୍ରାୟ 40-42 ବସ୍ତା ଏନ୍ତି ଧାନ ମୁଇଁ ପାଇଥିଲି। ଆର୍ ଅନ୍ୟ ଚାଷୀ ଅଧିକ ବି ପାଇଥିବେ, ଯେହେତୁ ଖତ୍ ମୁଇଁ କମ୍ ବ୍ୟବହାର କରିଥିଲି। କମ୍ ଖତ୍ ବ୍ୟବହାର କରି କରି ବି ମୁଇଁ ମାନେ 40-42 ବସ୍ତା ଧାନ୍ 75 କେଜିଆ ବସ୍ତା ହିସାବରେ ମୁଇଁ ପାଇଛେଁ। ଆଉ ଧାନ୍‌କେ ରୋଗ୍ ନାଇଁ ଲାଗବାର୍, ନେକ୍ ବ୍ଲାଷ୍ଟ ଟୋଟାଲି ନାଇଁ ହେବାର୍, ଆଉ ପୋଲ୍ ବି ପ୍ରାୟ ନାଇଁ ଯିବାର୍ ଧାନ୍, ମହିମା ଧାନ୍। ତ ମହିମା ଧାନ୍ ଉପରେ ମୁଇଁ ମାନେ ସମ୍ପୂର୍ଣ୍ଣ ସନ୍ତୋଷଜନକ ପରିସ୍ଥିତି ଅଛେ ମହିମାର। ମୁଇଁ ପୁରା ସାଟିସ୍ଫାଏଡ୍ ଏ ମହିମା ଧାନ୍ ଉପରେ। ତାର୍ ୱେଟ୍ ବି ଭଲ୍ ରହୁଛେ, ଓଜନ। ଅନ୍ୟ ଧାନ୍ ଅପେକ୍ଷା ମହିମା ଧାନ୍‌ର ଓଜନ ବି ଭଲ୍ ରହୁଛେ। ଅନ୍ୟ ଧାନ୍ ଆମେ ଗୋଟେ ପ୍ୟାକେଟ୍‌ରେ ଯେତ୍‌କି ଦଉଛୁଁ, ଏବେ ଧରନ୍ ଗୋଟେ ପ୍ୟାକେଟ୍‌କେ ଅନ୍ୟ ଧାନ୍ ଆମେ 40-45 କେଜି ଯଦି ଆସ୍‌ଲା ବେଲେ ମହିମା ନିଶ୍ଚିତ ଭାବରେ 3-4 କେଜି ଅଧିକ ଆସ୍‌ବା। ଟିଲରିଂ ବି ଟିକେ ଅଧିକ ଅଛେ, ପିଲ୍ ବି ଟିକେ ଅଧିକ ଆଣୁଛେ। ଆମେ ରୋପଲା ବେଲକେ ଯଦି ମନ୍ଦା ଦି ଦି କରି ରୋପି ଦେମୁ, ପିଲ୍ କମି ଯାଉଛେ। ଯେନ୍‌ଟା ମନ୍ଦା କମ୍ ଦି କରି, ମୋର୍ ଗୋଟେ ଜାଗାରେ ମହିମା ଧାନ୍ ମୁଇଁ ରୋପଲି, ତଳି ଯେତେବେଳେ ନିଅଣ୍ଟ ଥିଲା, ସର୍ଟ ଥିଲା, ଦିଅ ଗୋଟେ ଗୋଟେ ଦି କର ଖେଟେଇ ଦିଅ ବେଲି କେନେ ଗୋଟେ ଦୁଇଟା ଦେଲେ, ସବସେ ଭଲ୍ ଆୟ ସେନେ ଏକା ମୋର୍ ହେଲା। ଆଉ ଯେନ୍‌ଟା ଟିକେ ମନ୍ଦା ଦି କର ରୋପାଲି, ଆୟ କମିଗଲା, ସେନେ ଭଲ୍ ଆୟ ନାଇଁ ହେବାର୍। ଦୁଇଟା ତିନିଟା, ଦୁଇଟା ତିନିଟା ଦି କର ରୋପଲା ପରେ ଭଲ୍ ହଉଛେ। କମ୍ପାନୀକେ ଧନ୍ୟବାଦ ଦଉଛେ। ଦର୍ଶକ ବନ୍ଧୁ, ଏଥର ତ ବିଶ୍ୱାସ କରବେ, ସିଧା ଫୋନ୍ ନମ୍ବର ଉଠେଇକିରି ଅଗ୍ରଜା ସିଡ୍ସର ମହିମା ଧାନକେ ଆପଣ ସଂଗ୍ରହ କରିପାରବେ। ତାର ବାହାରେ ଗଙ୍ଗା ଅଗ୍ରଜା ଧାନର ଗୁଟେ ଟପ୍ ଲେଭେଲର, ପୁରା ମହିମା ସାଙ୍ଗେ ସମାନ ହିସାବରେ ଆୟ ହଉଥିବାର ଧାନ। ଆର୍ ବି କେତନେ କେତେ ଧାନ ମାନେ ଅଛେ, ସଙ୍ଗୀତା 8, ସୁଜାତା, ବ୍ଲାକ୍ ଡାଇମଣ୍ଡ, ସିଲ୍କେନ୍ 60, ସବୁ ଏକ ସେ ଏକ ଧାନ ମାନେ ଅଛେ, ଯେନ୍ସି ବି ଧାନକେ ଆପଣ ନେଇ ପାରବେ। ଚାଷୀର ଆୟକେ ଅଧିକ କରବାରେ ଅଗ୍ରଜା ସିଡ୍‌କେ ନିହାତି ହିସାବରେ ସାହାଯ୍ୟ କରବେ।